ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛ ସାଙ୍ଗମାନେ? ଆରୁ ଗାଧି ପାଧି କରି ମହାପ୍ରଭୁ ଦର୍ଶନ ହେଇଗଲା। ଏବେ କାଣା ବନାମି ବୋଲିକରି ଭାବୁଛେଁ ବେଲେ ପିଠଉ ଅଛି, କାଣା ବନାମି ବୋଲୁଛେଁ, ଛୁଆମାନେ କାଣା ଖାଇବେ କି? ତାକର୍ ମନ୍ ହେଇଯାଏ। ଏଇଟା କେତେବେଳେ ବିରି ବରା ବୋଲବେ, କେତେବେଳେ ଚକୁଲି ବୋଲବେ, ହେଥିର୍ ଲାଗି ପଚରାମି ପିଲୁକେ। ଏଇଟା ପିଠଉ ଥିଲା, ଏଇଟା ବିରି ବରା ଟିକେ କରିଦେମି। ପିଆଜ୍, ନୁନ୍ ଆଉ ସୁଢ଼ା ଦେଇଛେଁ ଏଇଟା। ଆଉ ତେଲ୍ ବସେଇଦେମି। ଚଟନି ବନେଇଦେମି। ହଁ, ଚଟନି ବନେଇଦେମି। ଟମାଟୋ ବହରା ଦେବି ନା? ବନଉଛେଁ ଡାଲି। ଖାଇବୁ ନା ପିନୁ, ଦେମି। ଖାଇବାର୍ ଲାଗି। ମିର୍ଚା ନି ଦେବାର୍ ଛୁଆମାନଙ୍କର୍ ଲାଗି। ପିନୁ ରେ, ଆ ତ। ଇଟା ଛୋଟୁ ସାଙ୍ଗେ ଯୋଉ ଖାଉଥିବ, ମୁଇଁ ଇଟା ବସେଇଛେ। ଏ, ମାର୍ ନି ଲାଗବ ନ ଫେର୍ ଦିଲୁ। ଦୁଇଟା ନା ସବୁବେଲେ ଚାଲିଛି। ବରା ବନେଇ ସାରିଲି। ଆରୁ ଚାହା ବନେଇଥିଲି। ଛୁଆମାନେ ନେଲେନ, ଏତେ ବରା ହେଇଛି। ଭାତ ପାଏନ୍ ବି ବସେଇ ଦେଲିନ। ଡାଏଲ୍ ଡୁଲା ହେଇଗଲାନ, ଡାଏଲ୍ କରସି ଲାଗି ଡୁଆ ବସେଇଛେଁ, ଆରୁ ଇଟା ଆଲୁ ଡାଏଲ୍ ଥି ପକେଇଥିନି ଯେ ଛାଲି ହିଟଉଛେଁ, ଆରୁ ହିଆଡ଼େ ଡୁଆ ବସେଇଛେଁ ବୋଇଲେ ହେଟା ସେ ଯେନ୍ ବିରି ବରା ବନେଇଥିନି। ଇଆଡ଼େ ହେଟା ତାୱା ବସେଇ ଦେଇଛେଁ, ଆରୁ ଡାଏଲ୍ ପରଝିଥିନି, ଆରୁ ଆଲୁକେ ହେଟା ଡାଏଲ୍ ଥି ପକେଇଥିନି, ସିଝେଇଥିନି ଯେ ହେଟା କାଟି ଦଉଛେଁ, ତାୱା ଭଜା କର୍ମି। ଆରୁ କେତେ ଦୁଃଖ କଷ୍ଟ ହେଲେ ବି ଜାଣା ହେଲେ ରନ୍ଧା ବଢ଼ା ନି କଲେ ଚଲବ କେଁ? ଛୁଆ ପିଲା ଲୋକ୍ ଦିନେ ଯଦି ବସି ରହେଲ କି ଶୁଇଦେଲ ଟିକେ ବେଲେ ଛୁଆମାନେ ଖାଇବାର୍ ପିଇବାର୍ ଅସୁବିଧା ହେଇଯାଏସି, ଜର୍ ବେମାର୍ ହଉ କି ଜାଣା ବି ହଉ, ବାକି କଲେ ଚଲବ କେଁ? ମତେ ଛୁଆମାନଙ୍କର୍ ଚିନ୍ତା ବେଶୀ। ମୁଇଁ ପଛେ ଜାଣା ହେଇଯାଏ ବା, ଛୁଆମାନକେ ଖାନା ଦେମି, ତାପରେ ଯାଇ କଥାବାର୍ତ୍ତା। ମୁଇଁ କେବେ ବି ନିଏ, ଖରାପ୍ ଲାଗଲେ ବି ନାଇଁ ଶୁଏଁ। ଛୁଆମାନକେ ଦେମି, ଶୁଇବାର୍ ଥିବା ବେଲେ ଟିକେ ଉଣ୍ଡିମି। ଆଗ ତାକର୍ ଲାଗି କାଣା କରିଦେମି ତେଲି। ଇଟା ସିଆରାରା ପାଉଡର୍ ବଗରଉଛେଁ। ତାୱା ଭଜା କରିଦେମି ବୋଇନି, ତରକାରୀ କରିମି ବୋଲୁଥିନି ଯେ ମତେ କିନି ଭଲ୍ ନି ଲାଗଲା ବେଲେ, ମନ୍ ଭଲ୍ ନି ଥିଲେ କିଛି କରବାର୍ ଲାଗି ଭଲ୍ ନି ଲାଗେ। ମନ୍ ଭଲ୍ ଥିଲେ ସବୁ କରବାର୍ ଲାଗି ଭଲ୍ ଲାଗ୍ସି। ମଣିଷ ଜୀବନ୍ ତ ପାଇଛୁଁ, ଦୁଃଖ ସୁଖ ଲାଗି ରହେବା, ହେନ୍ତା କିଛି ନାଇଁ। ମୁଇଁ ଦେଖ୍ସି ଯେ କିନି, ଦିନେ ମୁଇଁ ହସିଥିମି କି ନି ଥିମି କି ଖୁସିରେ ଦିନେ ରହେନି ବେଲେ ଆର ଟାଇମ୍ରେ ପୁରା ଦୁଃଖ। ହେଥିର୍ଲାଗି ମତେ ଭାବବାର୍ ଲାଗି ପଡ଼୍ସି ଯେ ମୁଇଁ ଖୁସି ହେମି କି ନି, ହସ୍ମି କି ନି ବୋଲିକିନା ମୁଇଁ ଭାବସିଁ। ହେଲେ ମୁଇଁ ଯେତେ ଦୁଃଖ ଥିଲେ ବି ହସ୍ସି ମୁଇଁ। ଖୁସି ହେବାର୍ ତ ଛାଡ଼, ସେଇଟା ଅଲଗା କଥା। ଆରୁ ଗୋଟେ ମଣିଷ ଖୁସିରେ ଥିଲେ ଅଲଗା ହସି, ଆଉ ଦୁଃଖରେ ଥାଇକରି ବି ହସ୍ଲେ ସେଟା ଗୁଟେ ଅଲଗା ଜନା ପଡ଼୍ସି। ବାକି ଦୁଃଖରେ ଥିବ ଲୋକନେ କଥାବାର୍ତ୍ତା ହେଲା ବେଲ୍କେ ନି ହସ୍ଲେ କି କଥା ନି ହେଲେ କାଣା ଭାବ୍ବେ? ସେଥିର୍ଲାଗି ନା ସବୁ କିଛି ଚୁପ୍ ପଡ଼ୁଥିସି। ଆର୍ ଫେର୍ ବି ଲୋକନେ କଥା ହେଲେ ଭଲ୍ସେ ଅଛୁ ବେଲେ ହଁ, ଭଲ୍ସେ ଅଛେ। ରହେବାର୍ଟା ତ ଏନ୍ତା କିଛି ଅସୁବିଧା ନି ଯେ, ଏନ୍ତା ଗୁଟେ ଗୁଟେ ଟାଇମ୍ ନିକେ ଛୋଟ୍ ଛୋଟ୍ କଥା ମାନକେ ବହୁତ୍ ଦୁଃଖ୍ ଲାଗ୍ସି, ବହୁତ୍ ଇଏ ଲାଗ୍ସି। ଫେର୍ ବି ସବୁକେ ଚାପି ଦେବାର୍ ଲାଗି ପଡ଼୍ସି। ଆଉ ଯେତେବେଲେ ନା ଇ ଲୋକର୍ ଦୁଃଖ୍ ପଡ଼ୁଥିସି, ଦୁଃଖର୍ ଟାଇମ୍ରେ ନିଜର୍ ଲୋକ୍ ହିଁ ବେଶୀ କରି ହସ୍ସନ୍, ମଜାକ୍ ଉଡ଼ାସନ୍। ମୁଇଁ ବହୁତ୍ ଥର୍ ଦେଖିଲିନ। ସେମନ୍କେ ନିଜର୍ କହେବାର୍ ଲାଗି ବି ଲୋକକେ ସରମ୍ ଲାଗିଯାଉଥିବା। ଆଉ ଗୁଟେ ଶାଗ୍ ମୁଇଁ ଭୁଲି ଯାଇଥିନି, ଶାଗ୍ ଟିକେ ରାନ୍ଧି ଦେସି ମୁଇଁ, ଇଟା ଜଲ୍ଦି ଜଲ୍ଦି ରନ୍ଧା ବଢ଼ା କରିଦେନି। ଇହାଦେ ରନ୍ଧା ବଢ଼ା ସାର୍ନି, 1 ବାଜିଲାନ, ଆର୍ ଇଟା ଶାଗ୍ ରାନ୍ଧିଛେଁ। ଆର୍ ଇଟା